ଜୁହାର ସମସ୍ତଙ୍କୁ, ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଆଶା ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜି ଗୁଟେ ନୂଆ ପ୍ରକାରର ବ୍ଲଗ୍ ଆପଣମାନଙ୍କର ଲାଗି। ଆଶା ବହୁତ ଭଲ୍ ଲାଗ୍‌ବା। ଆଉ ଯଦି ଭଲ୍ ଲାଗ୍‌ବା ବେଲେ ନିଶ୍ଚୟ ଲାଇକ୍‌ଟେ କରିଦେବେ। ଆଉ ଯେତ୍‌କି ଆପଣଙ୍କର ଫ୍ରେଣ୍ଡ ସର୍କଲ୍ ଅଛନ୍, ମାନେ ସେୟାର କରବାର୍ ଲାଗି ନାଇଁ ପାସରିବେ। ଆଉ ଯଦି ସବସ୍କ୍ରାଇବ୍ ନାଇଁ କରିଥିବେ ବେଲେ ସବସ୍କ୍ରାଇବ୍‌ଟେ କରିକିରି ପାଖେ ଥିବା ବେଲ୍ ଆଇକନ୍ ଆଉ ଅଲ୍‌କେ ଯଦି ଦବେଇ ଦେବେ ବେଲେ ମୋର୍ ନୂଆ ନୂଆ ଭିଡ଼ିଓ ସବୁର ଅପଡେଟ୍ ଆପଣମାନେ ପାଇଯିବେ। ଆଉ ସ୍ପେସିଆଲ ବ୍ଲଗ୍ ଆଜି, ଗୁଟେ ମିଠା ରେସିପିଟେ ବନାମା। ଆଉ ସେ ମିଠା ରେସିପିଟା ହଉଛେ ଛେନା ତାଡ଼ିଆ, କିନ୍ତୁ କହିଛେ ନା ସ୍ପେସିଆଲ ବୋଲିକିରି, ସେଟା ହଉଛେ ମିନିଏଚର ଛେନା ତାଡ଼ିଆ, ମିନିଏଚର ଛେନା ତାଡ଼ିଆ। ମନେ ରଖିବେ। ଦେଖେଇ ଦଉଛେ ମୋର୍ ମାନେ ମିନିଏଚର, ମାନେ ଯେତେ ଜିନିଷ୍ କଲେକ୍ସନ୍ କରିଛେଁ, ପହେଲା ଦେଖେଇ ଦଉଛେ ଆପଣ। କଢ଼େଇ, ଛୋଟ୍ କଢ଼େଇ ଦେଖୁନ୍, ଦୁଇଟା ଅଛେ। ଇଟାନୁ ବି ଛୋଟ୍‌ଟା ଅଛେ, ବାକି ଇଟା ରାନ୍ଧବାର୍ ଲାଗି ବହୁତ ବଢ଼ିଆ ହେସି ଗ୍ୟାସ୍‌ରେ ବି। ଆଉ ଆଜି ଗ୍ୟାସ୍‌ରେ ହିଁ ରାନ୍ଧମା। ଛୋଟ୍ ଚୁହ୍ଲାଟେ ବି କର୍ମି, ବାକି ନୁହେଁ କରେ, ଯୁଡ଼େ କଢ଼େଇ, ଆଜି ଦୁହି କଢ଼େଇର ୟୁଜ୍ କର୍ମି। ପାଣି ରଖବାର୍ ଲାଗି ଜଗ୍ ଦେଖୁନ୍, ହେଇଛେ ନା ସୁନ୍ଦର? ଛୋଟ୍ ଗ୍ଲାସ୍ ଦୁଇଟା, ଛୋଟ୍ ଗିନା ଦୁଇଟା, ଆଉ ଦେଖୁନ୍ କେତେ ସୁନ୍ଦର କପ୍। ଇଟା ମୁଇଁ ଆନିଥିଲି ଦ୍ୱାରିକାରୁ। ତାର୍ ସାଙ୍ଗେ ସୁନ୍ଦର ମିନିଏଚର ପ୍ଲେଟ୍, ଚା ପିଇବାର୍ ଲାଗି ବହୁତ ବଢ଼ିଆ ହେଇଛେ। ଦୁଇଟା ସେଟ୍ ଆନିଥିଲି। ଏଦେ ଦେଖୁନ୍, ଆମର ଯେନ୍ ଛେନା ତାଡ଼ିଆ କର୍ମା, ସେଥିର୍ଲାଗି ରଖିଦେଇଛେଁ ଜିନିଷ, ଆମର ଇନଗ୍ରିଡ଼ିଏଣ୍ଟସ୍, ବେଲେ ଏଥିରେ କପ୍ ପ୍ଲେଟ୍ ବି ରଖିଛେଁ। ତାପରେ ଛୋଟ୍ ଛୋଟ୍ ଗିନା, ଗୁଟେ ଡିଜାଇନର, ଆଉ ଗୁଟେ ଡିଜାଇନର, ଏଟା ଗୁଟେ ଗିନା, ତାନୁ ଟିକେ ଛୋଟ୍ ଆଉ ଗୁଟେ ଗିନା, ତାପରେ ଆଉ ଗୁଟେ ଗିନା, ଆଉ ଗୁଟେ ଗିନା। ଇ ଗିନା ତ ମତେ ବହୁତ ହିଁ ଭଲ୍ ଲାଗ୍‌ସି। ଦେଖୁନ୍, ଏଟା ଗୁଟେ ଢାପନି ହେଲା। ଆଉ ମେଜରମେଣ୍ଟ ଚାମଚ, ଘାଣ୍ଟବାର୍ ଲାଗି ବି, ଭାତ ବାଢ଼ବାର୍ ଲାଗି କି ସବୁ, ମାନେ ଘାଣ୍ଟବାର୍ ଲାଗି, ଛାଣବାର୍ ଲାଗି ଚଟୁ ବି ରଖିଛେଁ, ବାକି କେନ ରଖିଦେଇଛେଁ, ବହୁତ ଜିନିଷ୍ ରଖିଛେଁ, ପାଇଲେ ସେଟା ବି ଦେଖାମି, ଆପଣଙ୍କର ସାଙ୍ଗେ ସେୟାର କରମି। ଏଟା ଗୁଟେ ଛୋଟେ ଚାମଚ, ଡୁଆ ବୋଲୁନ୍ ତ, ଆଉ ଷ୍ଟିଲର ଛୋଟ ଛୋଟ ଡୁଆ ଦୁଇଟା। ଦେଖିପାରୁଛନ୍ କେତେ ସୁନ୍ଦର ଡିଜାଇନ ବି ହେଇଛେ। ଏଇଟା ଗୋଟେ ପ୍ଲାଷ୍ଟିକର ବୋଧେ ଚକୋଲେଟର ମିକ୍ସ, ଜେଲି ଚକୋଲେଟର। ଏଇଟା ଗୋଟେ ଥାଳି ମିନିଏଚର, ଏଇଟା ବି ଗୋଟେ, ଏଦେ ଗୋଟେ, ଏଦେ ଗୁଟେ। ବହୁତ ଜିନିଷ୍ ରଖିଛେଁ ଇହାଦେ। ଏଡ଼େ ଛୋଟ ଛୋଟ କଢ଼େଇ ବି, ଷ୍ଟିଲର କଢ଼େଇ, ଚୁଲି, ମାନେ ଗୋଡରେଜ, ଡ୍ରେସିଂ ଟେବୁଲ ସବୁ ସବୁ ରଖିଛେଁ। ଯେତେବେଲେ ପାଇମି ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ମାଟିର ବି, ଆମର ଯେନ୍ ମାନେ ଟ୍ରାଡିସନାଲ ମାଟି ପାତ୍ରର ବି ଜିନିଷ୍ ସବୁ ରଖିଛେଁ, ସେଟା ବି ସେୟାର କରମି ଆପଣଙ୍କର ସାଙ୍ଗେ। ବାସ୍ ଏତ୍କି ଇହାଦେ ଅଛେ। ଆଉ ଇତାକେ ନେଇକରି ଚାଲୁନ୍ ଆମେ ଆମର୍ ରେସିପି ବନାମା, ଯେନ୍ଟା ମୁଇଁ କରବାର୍ ଲାଗି ଯାଉଛେଁ। ଗୁଟେ ଥି ରଖିଦେଇଛେଁ ଚିନି, ଗୁଟେ କପ୍‌ରେ ରଖିଦେଇଛେଁ ମଇଦା। ଆଉ ଏଇଟା ହଉଛେ ପନିର, ପନିର ବା ଛେନା। ଦେଖୁନ୍, ଇ ଛେନା ଘରର୍ ବନାଲା ଛେନା ଏ, କ୍ଷୀରକେ ଛିଡ଼େଇକିରି। ଇଟା ଲିଟ୍ରେ କ୍ଷୀରରେ ଇ ଛେନା କରିଛେଁ। ଦେଖୁନ୍, ମୁଇଁ କ୍ଷୀରରେ କଫ, କାଶ ତାମାନେ ହେବା ବୋଲିକିରି ମୁଇଁ ଶୁଣ୍ଠି ପକେଇ ଦେଇଥିସି। ସେ ଶୁଣ୍ଠି ଭଲ୍ ଭାବେ ଚକଟି ଦେବେ। ବହୁତ ଭଲ୍ ଭାବେ। ତାପରେ ଆଙ୍ଗ୍ଠିରେ ଏନ୍ତା ଦବେଇ ଦବେଇ ଦିଶୁଛେ କେଁ? ଏନ୍ତା କରି ଆଙ୍ଗ୍ଠିରେ ଦବେଇ ଦବେଇ ପୁରା ଯେନ୍ତା ସବୁ ଆମର୍ ମାନେ ଗୁଟେ ପ୍ରକାର ଚିକଣ ହେଇଯିବା, ହେନ୍ତା କରି ଚକଟି ଦେବେ। ଆଉ କେନ୍ସିନ ଟିକେ ଅଧେ ବି ମୁଡ଼ା ନାଇନ, ପୁରା ଚିକଣ ହେଇଗଲାନ। ଦେଖିପାରୁଥିବେ, ବହୁତ ସୁନ୍ଦର ହେଇଗଲାନ। ଇହାଦେ ଇଟା ଦଉଛେଁ ଚାମଚେ ମଇଦା। ମଇଦାରେ ଥୁପେ ବେରି, ମାନେ ଏକଦମ୍ ଟିକେ, ଜଷ୍ଟ ଗୁଟେ ପିଞ୍ଚରୁ ବି କମ୍ ବେକିଂ ସୋଡ଼ା ପକେଇ ଦେଇଛେଁ, ଆମର୍ ଖାଇବାର୍ ସୋଡ଼ା ଯେନ୍ଟା, ଆଉ ଟିକେ ବାଇ ଜଷ୍ଟ ଲୁଣ ପକେଇ ଦେଇଛେଁ। ଇ ସବୁକେ ଆମେ ଇଥିରେ ଦେଇଦେମା ଆଉ ଭଲ୍ ଭାବେ ଚିଟକି ଦେମା। ପାଣି ପୁଣା କିଛି ନାଇଁ ଲାଗେ ଏଥିରେ। ଆଉ ମୁଇଁ କହିଛେଁ, ମିଠା ଜିନିଷ୍ରେ ଟିକେ ଯଦି ଲୁଣ ଦେବେ, ତାର୍ ଟେଷ୍ଟକେ ବଢ଼େଇ ଦେସି। 1-2 ମିନିଟ୍ ଏନ୍ତା କରିଦେବେ ବେଲେ ବହୁତ ସଫ୍ଟ ହେବା। ତାପରେ ଏଟାକେ ଜମା କରିଦେମା। ଚାରିଆଡ଼ୁ ପୁଛିଦେମା। ଆଉ ଇହାଦେ ମୁଇଁ କହିଛେଁ ନା ଆଜି ମିନିଏଚର୍ ଛେନା ତାଡ଼ିଆ ହେବା ବୋଲି, ହେଥିଲାଗି ପୁରା ଛୋଟ ଛୋଟ ବଲ୍ କର୍ମା। ଦେଖୁନ୍ ମୋର୍ ହାତ, ଏନ୍ତା ଛୋଟ ଛୋଟ ବଲ୍ କରିକି ଟିକେ ଦବେଇ ଦେମା ଆଉ ଟିକେ ହେଲା, ଏନ୍ତା ପିଠା ବାଗିର୍ କରିଦେମା, ମଝିରେ ଟିକେ କଣା କରିଦେମା। ଦେଖୁନ୍, ଏନ୍ତା କରିକି ସବୁ ଗୁଡ଼ାକ ରେଡ଼ି କରିଦେମା। ଫେର୍ ବଲ୍ କରିଦେଲି, ଏନ୍ତା ପିଠା ବାଗିର୍ କରିକି ମଝିରେ କରିଦେଲି କଣା। ସବୁ ଯାକ ଏନ୍ତା ହିଁ କରିଦେମା। ରେଡ଼ି ହେଇଗଲା ଆମର୍ ସବୁ ଛେନା ତାଡ଼ିଆ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ହେଲା, ଇହାଦେ ଆମେ ଇ କଢ଼େଇରେ, ଆମର୍ କୁନୁ କଢ଼େଇରେ ଦେଇଦେମା ଘିଅ। ଜାଳିଦେଲି ଗ୍ୟାସ୍। ଦେଖୁନ୍, ଇଟା ଡାଲଡା ଘିଅ। ହେତ୍କିରେ ଆମର୍ ଆରାମସେ ହେଇଯିବା। ଅଯଥା ବେଶୀ ଦେଲେ କରି ନାଇଁ ହୁଏ। ଇଆଡ଼େ ଆଉ ଗୁଟେ କଢ଼େଇ ବି ଅଛେ, ଯଦି ଦେଖି ପାରୁଛନ୍। ଟିକେ ଟେକି ଦଉଛେ। ଦିଶଲା? ଇଥିରେ ଦେଇଦେମା ଆମେ 2 କପ୍, ଇ କପ୍ରେ, ଇ ଛୋଟ କପ୍ରେ 2 କପ୍ ପାଣି। କପ୍ରେ ମୁଇଁ ମଇଦା କାଢ଼ିଥିଲି, ଟିକେ ସଫା କରିଦେଲି। କପେ। 2 କପ୍ ପାଣି ସଫିସିଏଣ୍ଟ ଆମର୍ ଏଥିର୍ ଲାଗି। ଆଉ ଏଟାକେ ଇହାଦେ ଗ୍ୟାସ୍ ଜାଳିକିରି ବସେଇଦେମା। ଇଥିରେ ଦେଇଦେମା ଆମର୍ ଚିନି 2 ଚାମଚ, ବଡ଼ ଚାମଚରେ ଚାମଚେ ହେବା ବୋଲୁନ୍ ତ, କାଏଁ ବେଲେ ମୁଇଁ ବେଶୀ ମିଠା, ଚିନିରେ ଖାଲି ବେଶୀ ମିଠା ନାଇଁ କରେ, ଦେମି ଷ୍ଟିଭିଆ, ହେଥିର୍ ଲାଗି ଏଟା ବଡ଼ ଚାମଚରେ ଚାମଚେ ହିଁ ଚିନି ହେବା। ଏତ୍କି ଚିନି। ତାପରେ ଇଟା ଦେଇ ଦେଇଛେଁ ସୁଗର ଫ୍ରି ଯୁଡ଼େ ଟ୍ୟାବଲେଟ୍ ଆଉ ଷ୍ଟିଭିଆ 6-7 ବୁନ୍ଦା। ଆଗରୁ ବି ମୋର୍ ଭିଡ଼ିଓ ମାନକୁ କହିଛେଁ ଯେ ମୁଇଁ ଷ୍ଟିଭିଆ ବେଶୀ ୟୁଜ୍ କରସି। ବାପା ତ ସୁଗର ଫ୍ରି ଆରମ୍ଭରୁ ଖାଏସନ୍, ତାର୍ ସୁଗର ଅଛେ ବୋଲି, କିନ୍ତୁ ଷ୍ଟିଭିଆଟା ଏବେ ବାହାରଲା। ଆଉ ଷ୍ଟିଭିଆଟା ବହୁତ ସେଫ୍ ଆଏ ଦେହର୍ ଲାଗି, କିଛି ତାର୍ ସାଇଡ୍ ଇଫେକ୍ଟ ନାଇଁନ। ସୁଇଟଲ୍ ଯେନ୍ଟା କି କହେସନ୍ କି ନେଚୁରାଲ୍ ସୁଇଟନର୍, ବେଲେ ଇ ଷ୍ଟିଭିଆ ହିଁ ୟୁଜ୍ କରସି। ତାର୍ ଗଛ ବି ଅଛେ, ମୁଇଁ ସବୁଦିନ ଆଣମି ବୋଲସି, ଭିଡ଼ିଓ କଲା ବେଳେ ଦେଖାମି ବୋଲସି। ଆମର୍ ବାରିରେ ଏକା ଜଗେଇଛେଁ, ବାକି ସୋର୍ ନାଇଁ କରେଁ। ଯେନ୍ ଦିନ ସୋର୍ କରମି ଆପଣମାନଙ୍କୁ ନିଶ୍ଚୟ ଦେଖାମି। ଆମର ଏଟା ଚିନି ଶିରା ହଉଥାଉ, ଏଥିରେ ପକେଇଦେମା ଗୁଟେ ଇଲାଚି। ଆଉ ଆପଣଙ୍କର ପାଖେ ଯଦି କେଶର ଥିବା ବି ପକେଇ ପାରବେ। ମୋର୍ ପାଖେ ଇହାଦେ କେଶର ନାଇଁନ, ସରି ଯାଇଛେ। ଏ ଫୁଟୁଛେ ଚିନି ଶିରା, କେତେ ବତରିଆ ହେଲେ ଠିକ୍ ହେବା, ମୁଇଁ ଦେଖାମି ଆପଣମାନଙ୍କୁ। ଆମର୍ ତେଲ ବି ହିଟ୍ ହେଇ ଆସଲାନ, ହେତ୍କି ବେଳକେ ଆମେ ରେଡ଼ି କରିଦଉଥାଉଁ ଆମର୍ ଗାର୍ନିସିଂ ଲାଗି କାଣା କାଣା ଦରକାର। ବାଦାମ, କାଜୁ ଆଉ ଚେରି, କିସମିସ୍। କିସମିସ୍ ନାଇଁ ଦିଏଁ ଭାବୁଛେଁ, ଅଛେ କିନ୍ତୁ ନାଇଁ ଦିଏଁ। ଆଉ ଦେଇଦେମା ପିସ୍ତାଚିଓ। ସବୁ ଟିକେ ଟିକେ ଡ୍ରାଏ ଫ୍ରୁଟ୍ସ ଦେଇଦେଲେ ନା ବହୁତ ସୁନ୍ଦର ଦିଶସି କି ନି? ଦେଖୁନ୍, ଏଟା ପିସ୍ତାଚିଓ, ଆମର୍ ପିସ୍ତା ବାଦାମ ଯେନ୍ଟା କି କହେସନ୍। ଏଟାକେ ଟିକେ ପାଣିରେ ବତରେଇ ଦେଇଥିମି। ଟିକେ ପାଣିରେ ବାଦାମ, ଡ୍ରାଏ ଫ୍ରୁଟ୍ ସବୁ ବତରେଇ ଦେଇଥିମା। ଆମର୍ ତେଲ ପୁରା ଗରମ ହେଇଗଲାନ। ଏଟାକେ ଜାଳ ବନ୍ଦ କରିଦଉଛେଁ, ନାହେଲେ ଏଟା ପୁଡ଼ିଯିବା ସାଙ୍ଗେ ସାଙ୍ଗେ ଦେଲେ। ଆମର୍ ଚିନି ଶିରା ବି ହେଇ ଆସଲାନ। କେନ୍ତା ପାଗରେ ଓହ୍ଲାମା ଯେ ଦେଖେଇଦେମି। ଆଉ ଏଇଟା ହଉଛେ ଆମର କାଜୁ ଯୁଡ଼େ ବି ବାହାର କରିଦେମା। ଆଉ ଚେରି। ଏହା ଟିକେ ଥଣ୍ଡା ହେଲାନ ଆମର୍ ଘିଅ। ଇହାଦେ ମୁଇଁ ଦଉଛେଁ, ପହେଲା ଗୁଟେ ଦେଖମା, ଦେଇ ଦେଖମା। ଦେଖୁନ୍, ପୁରା ଗରମ ହେଇଯାଇଛେ। ଘିଅରେ ଆମେ ଏସବୁକେ ଛାଣମା, କିନ୍ତୁ ବେଶୀ ଗରମ ହେଇଛେ, ହେଥିର୍ଲାଗି ଟିକେ ଅପେକ୍ଷା କରବା। ଦେଖୁନ୍, ଦଉନ୍ ସାର୍ ଗୁଟେ କେନ୍ତା କଲର୍ ଆସିଗଲା, ହେଥିର୍ଲାଗି ଟିକେ ଅପେକ୍ଷା କର୍ମା। ଇ ତେଲ ଟିକେ, ଘିଅ ଟିକେ ଥଣ୍ଡା ହେଲେ ଯାଇକିରି ଆମେ ଦେମା ଫେର୍ ନେକ୍ସଟ। ଇ ଯୁଡ଼େ ହେଇଗଲା ନିକେ, ହେଇ ଆଇଲା ବେଳକେ ଅଟୋମେଟିକ୍ ଥଣ୍ଡା ହେଇଯିବା। ଆମର୍ ଇଏଟା ବି ରେଡ଼ି ହେଇଗଲାନ, ଚିନି ଶିରା। ହାତକେ ବି ଅଠା ଅଠା ଲାଗଲାନ। ଏତ୍କିଟା ପରଫେକ୍ଟ ଏ। ଥଣ୍ଡା ହେଇଗଲା ଆଉ ଟିକେ ଅଣ୍ଟିଯିବା। ଦେଖୁନ୍, ଆମର୍ ଛେନା ତାଡ଼ିଆ ହେଇଗଲାନ। ଇଟାକେ ଦେମା କାଢ଼ି। ପନିର୍ ଏ, ବେଶୀ ସିଝବାର୍, ଅଟୋମେଟିକ୍ ସିଝିଯିବା ବୋଲୁନ୍ ତ। ତାପରେ ଗ୍ୟାସ୍ ଇହାଦେ ଫେର୍ ଜାଳିଦେମା, ଥଣ୍ଡା କରବାର୍ ଲାଗି ବନ୍ଦ କରିଥିଲି ନା। ଆଉ ନେକ୍ସଟ ବାକି ସବୁ ଆମର ଦେଖୁନ୍, ଘିଅ ଇହାଦେ ଥଣ୍ଡା ହେଇଯାଇଛେ, ଏତ୍କିରି ବତିରିଆ ଗରମ ଥିଲା ଘିଅ। ଆପଣମାନେ ଦେବେ ଆପଣଙ୍କର ଛେନା ତାଡ଼ିଆକେ। କେତେ ସୁନ୍ଦର ହଉଛେ, ଛଅ ସାତଟା ଲେଖା ବି ଦେଖି ପାରୁଥିବେ। ଦେଖୁନ୍, ଆମର ରେଡ଼ି ହେଇ ଆସଲାନ। ଇ ଯେନ୍ ଆଗରୁ କରିଦେଇଛେଁ, ଛାଣିଥିଛେଁ ଯୁଡ଼େ, ଇଟାକେ ଚିନି ଶିରାରେ ଆମେ ପକେଇଦେମା। ଚିନି ଶିରା ଟିକେ ଗରମ ଗରମ ଅଛେ, ଆଉ ଟିକେ ଉଷୁମ ଉଷୁମ ଥିବାର ପକାବେ ବୋଲେ ବହୁତ ହିଁ ବଢ଼ିଆ ରସ ପିଇସି। ଫେର୍ ଲୋ କରିଦେଲି, ପହଲା ଇ ଯୁଡ଼କ କାଢ଼ି ଦେମା। ଆମର୍ ସବୁଟା ମିନି ମିନି କରୁଛୁ ନା, ମିନିଏଚର୍ ବେଲେ ଟିକେ ଟିକେ ହେଥିଲେ କରାହେଇଛେ, ଆଉ ଟିକେ ଟିକେ ବି ବହୁତ ହିଁ ବଢ଼ିଆ କାମ ଦେଲା। ରେଡ଼ି ହେଇଗଲା ଆମର୍ ମିନିଏଚର୍ ଛେନା ତାଡ଼ିଆ, ମିନିଏଚର୍ ଛେନା ତାଡ଼ିଆ। କିଏ ଖାଇବ ଆସ। ଛୁଆମାନଙ୍କର ଖେଲନା ବାଗି ଲାଗୁଛେ କି ନି? ପ୍ରକୃତରେ ତ ଏ ଛୁଆଙ୍କର ଖେଲନା ମିନିଏଚର୍ ବେଲେ। ଦେଖୁନ୍, ମୁଇଁ କହୁଥିଲି, କୁନୁଟେ ତାୱା, ମିନିଏଚର୍ ତାୱା, ଆଉ ଏଥିରେ ବନାମା ଚକେଲ। ହେଲା, ଦେଇଦେମା ଢାପନି। ଟିକେ ଜାଳିଦେଲି ଗ୍ୟାସ୍ ଭଲ୍ କରି, ତାମାନେ ହାଇ ଫ୍ଲେମ୍ରେ ଦେଲି। ଏଟା ବସ୍ ଦେଖାବାର୍ ଲାଗି କରୁଛେଁ, ବାକି ନାଇଁ ହେଲେ ମୁଇଁ ନନଷ୍ଟିକ୍ର ବଡ଼ ତାୱା ଯେନ୍ ଅଛେ, ଏଥିରେ ହିଁ କରମି। ଆଉ ବହୁତଟେ କରବାର୍ ଅଛେ ଦେଖୁନ୍, ଇହାଦର ଲାଗି ଆଉ ସକାଳର ଲାଗି ବି ଚକୁଡ଼ି। କେତେ ବଡ଼ଟେ ଜାଗା ଦେଖୁନ୍, ଦୁହି ହାତେ ଟେକିଛେଁ। ଆଜି ବଡ଼ି ପକେଇଥିଲୁ କିନି, ବଡ଼ି ପକା ସେ ଟିକେ ବିରହି ହେ ପିଠଉ ଆଉ ସେଥିରେ ଚାଉଳ ଟିକେ ଯଦି ବାଟିଦେବେ ବେଲେ ସେ ଟେଷ୍ଟ ମାନେ ଏତେ ବଢ଼ିଆ ଲାଗ୍ସି ଚକୁଳି ବେଲେ, ହେଥିର୍ଲାଗି ଚକୁଳି କରାହଉଛେ। ଆଉ ଇ ଛୋଟ୍ ଥି କେତେ ଖେଲୁଥିମି। ଦେଖୁନ୍, ଆମର୍ ମିନିଏଚର୍ ଚକୁଳି। ଦେଖୁନ୍, ରେଡ଼ି ହେଇଗଲା ଆମର୍ ଛେନା ତାଡ଼ିଆ, ମିନିଏଚର୍ ଛେନା ତାଡ଼ିଆ। କେତେ ସୁନ୍ଦର ଦିଶୁଛେ, ପାଖୁ ଦେଖେଇ ଦଉଛେଁ, ପ୍ରେଜେଣ୍ଟେସନ୍ କରିଛେଁ, ବଢ଼ିଆ ଦିଶୁଛେ କି ନି? ଆସୁନ୍ ଖାଏମା। ଦେଖୁନ୍ କେତେ ରସ ଭରି ବି ହେଇଛେ, ରସ ପିଇଛେ, କେତେ ସଫ୍ଟ ହେଇଛେ ଦେଖିପାରୁଥିବେ। ମୁଇଁ ଏଇଟା ଚାମଚରେ କେନ୍ତା ଜୁସି ହେଇଛେ। ଦେଖୁନ୍, ପୁରା ଜୁସି ହେଇଛେ। ଆଉ ଟିକେ ବି ମୁଇଁ ଆପଣଙ୍କୁ ପାଖୁ ଦେଖେଇ ଦଉଛେଁ, କେନ୍ତା ରସ ବାହାରି ପଡ଼ବା। ଦେଖୁନ୍, ରସ ଥିପୁଛେ ନା, କେତେ ବଢ଼ିଆ ହେଇଛେ ଆମର୍ ଛେନା ତାଡ଼ିଆ, ମିନିଏଚର୍ ଛେନା ତାଡ଼ିଆ। ତାପରେ ତାର୍ ସାଙ୍ଗେ ମୁଇଁ କହିଥିଲି ଚକୁଳି କରିମି ବୋଲି, ମିନିଏଚର୍ ଚକୁଳି, ସେଟା ବି ଯୁଡ଼େ କରିଦେଇଛେଁ ଆଉ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ କେନ୍ତା ଲାଗୁଛେ, ନିଶ୍ଚୟ ଆପଣମାନେ ଘରେ ଟ୍ରାଏ କରବେ ଥରେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।